ଅଛନ୍ ସମସ୍ତେ? ଆଶା କଲେ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ଇଟା ମୋର୍ ଭାଇ ଗାଁରୁ ଆସ୍ଲା ବେଲେ ଆନି ଦେଇଛେ କାଣା କାଣା ଯେ, ସେ ଆଏବା ବୋଲି ମୁଇଁ ନାଇଁ ଜାନି। ଭାତ ବି ତାର୍ ଲାଗି ରାନ୍ଧି ନାଇଁ, ବାସି ଭାତ ଥିଲା, ମୁଇଁ ଖାଇଥିଲି। ଆରୁ ଗଣେଇ ବାଗି କେନ୍ତି ବଲିଥିଲା, ହେଟା ସେ ଖାଉଛେ। ବାକି ତୁନ ତୁନା ସବୁ ରଖି ଦେଇଥିଲି। ନାଇଁ ଦଉଛ। ଏନେ ତୁନ ତୁନା ସବୁ ଥିଲା, ଟିକେ ଟିକେ ମୁଇଁ ଖାଇଥିଲି ସବୁ। ଆଉ ଜହ ଜହ ଟିକେ ରାନ୍ଧିଥିଲି ବେଲେ ତାର୍ ଲାଗି ଟିକେ ଟିକେ, ଜାନି ନାଇଁ ତ ଆଇବା ବୋଲି, ବେଲେ ତାର୍ ଲାଗି ମୁଇଁ ଖାଲି ଯୁଡ଼େ ମୋର୍ ଲାଗି ଲଗେଇଥିଲି, ବାସି ଭାତଟା ଥିଲା ବେଲେ ତାହାକେ ହେଟା ଦେଇଦେଇ, କାହିଁକି ତୁନ ମାନ ଟିକେ ଟିକେ ରଖିଦେଇଥିଲି ବେଲେ କିନି ହେଟା ଖାଇଲା। ମୁଇଁ ନାଇଁ ଜାନି ଆଇବା ବୋଲି ଗୋ, ଫୋନ୍ ବି ନାଇଁ କରି। ତ ଏଇଟା ଆନି ଦେଇଛେ ବାବୁର୍ ଲାଗି ପୁତଲିଟେ। ଏଇଟା ଶାଗ ସୁଗା ଆଉ ବିସ୍କୁଟ ଦେଖେ ମାମା ଦେଇଛେ ବାବୁର୍ ଲାଗି। ଆଉ ଏଇଟା ଷ୍ଟାଣ୍ଡଟେ କହିଥିଲି, ମୋର୍ ଭାଇ ରଖିଥିଲା, ତ ଏଇଟା ଷ୍ଟାଣ୍ଡଟା ମତେ ଦେବୁ ବୋଇଲି ଯେ କିନି, ଏଇଟା ଷ୍ଟାଣ୍ଡଟା ପଠେଇ ଦେଇଛେ। ଏଥିରେ ଏତକର ଭିଡ଼ିଓ କରବି। ଏଇଟା ସେଟିଂ ଟିକେ କରିଦେବୁ ତ ରାଜା। ଆଉ ଏଇଟା ପୁତଲିଟା ଅଛେ, କାଢ଼ିରେ ସେରୁ। କେଡ଼େଟେ ପୁତଲି ଯେ, ମୋର୍ ପୁଅର୍ ମୁଡ଼ ଆଡ଼େ ରଖିଦେଇଛେ ସେ, ଯେତେବେଲେ ଉଠବା ଦେଖବା ପୁରା, ଏଇ ଭା ଏଇଟା କାଣା ବଲବା ତାକୁ। ଯେତେବେଲେ ଉଠବା କିନି ଦେଖବା, ଏଇ ବୁଆ ଏଇଟା କାଣା ବଲବା, ପୁରା ଖୁସି ହେଇଯିବା। ମୁଇଁ ଖାଲି ଯୁଡ଼େ ମୋର୍ ଲାଗି ରାନ୍ଧିଥିଲି, ବୁଝିଲୁ। ପଛେ ହେଟା ବାସି ଭାତ ଥିଲା, ହେଲେ ବି ଯୁଡ଼େ ରାନ୍ଧସି, ବାସିଟା ନାଇଁ ଖାଁ ବୋଲିକି, ଥଣ୍ଡା ହେଇଯାଇଛେ କିନି ବୋଇଲେ ତତଲାଟା ଗଣ୍ଡେ ମୁଇଁ ଯେନ୍ ରାନ୍ଧିଥିଲି ଖାଇଲି, ଆଉ ହେଟା ବାସି ଭାତ ଯାକ ଥିଲା। ତ ଭେନା ବି ପିଆଜ ନାଇଁ ଖାଇ ଆସି ବାହାରେ ଖାଇଲେ। ବୋଇଲେ ତୁନ ମାନେ ଜହ ଜହ ଟିକେ ରାନ୍ଧିଥିଲି ବୋଇଲେ ମୁଇଁ ଟିକେ ଟିକେ ଆନଲି, ଟିକେ ଟିକେ ସବୁଥିରୁ ରଖିଦେଇଥିଲି। ଇଏ ବା ତାଙ୍କରଟା ତ 30ଟା ପରେ ଆଇଛେ। କଣ ପିଲାମାନେ ଆଇଛ ରାଉରକେଲାରୁ। ଆମର୍ ବାବୁ ଉଠଲା ଯେନ୍ତା କିନି ସେ ପୁତଲିକୁ ଆଗ ଧଇଲା ଏଇଟା। ଆ ପୁରା ଉଠଲା ଏନ୍ତା, ମୁଇଁ ଏଇଟା ଧରି ଆନତେ ମୁହଁ ତା ଦେଖୁନ କେନ୍ତି ଫେସ୍ କେନ୍ତା ହେଇଛେ ଯେ, ମୁଇଁ ନାଇଁ ଦିଆ ବଜା। ତୁଇ ଭାଗ, ଏଇଟା ମୋରଟା, ତୁଇ ଭାଗ। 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 ନାଇଁ ଦିଆ ତ ମୁଇଁ ତତେ, କାନ୍ଦଲେ ବି ନାଇଁ ଦିଆ ମୁଇଁ। ଏଇଟା ମୋର୍ ଭାଇ ଆନିଦେଇଛେ, ମୁଇଁ ରଖିବି। ତୁଇ ନାଇଁ। ତୁଇ ଭାଗ। ଭାଗ। ଭାଗ ତୁଇ। ଉଠଲା ଏନ୍ତା କିନି ଆଗ ସେ ପୁତଲିକୁ ଧଇଲା, ପୁରା ଖୁସି ହେଇଗଲା। ଏଇଟା ମୁଇଁ ଛଡ଼େଇ ଆନତେ କିନି ମୁହଁଟା ପୁରା ଦେଖୁନ୍ କେନ୍ତି ଫେସ୍ କେନ୍ତା ହେଇଦେଇଛେ। ଦେଖୁନ୍ ମୁହଁ, ଦେଖୁନ୍ ମୁହଁ, ଦେଖୁନ୍। ଏଇଟା ମୋରଟା, ତୁଇ ଭାଗ, ଇନୁ ଭାଗ। ତୁଇ ଇନୁ ଭାଗ ତ, ମୋର୍ ପୁତଲି ସାମନାରୁ ତୁଇ ଭାଗ। ତୁଇ ଭାଗ। ତୁଇ ଯେତେ ଯାଁ କଲେ ବି ମୁଇଁ ପୁତଲି ନାଇଁ ଦିଏ ନା, ମୁଇଁ ଖେଲବା, ଆମର୍ ବାବୁ ଖେଲବା ଏଇଟା। ମୁଇଁ ସେ ବାବୁକୁ ଦେଇଦେବି, ତତେ ନାଇଁ ଦିଆ। ସେ ଆରେ ଗୁଟେ ବାବୁ ଯେନ୍ ଆଇସି କିନି ତଲକେ, ହେ ବାବୁକେ ଦେଇଦେବି। ତତେ ବି ନାଇଁ ଦିଆ। ଯାହା ହେଲେ ହେବା ପଛେ। ତୁଇ କାନ୍ଦନୁ, କାନ୍ଦଲେ ବି ମୁଇଁ ତତେ ନାଇଁ ଦିଏ। ଏ ମା! ଏ ବୁଆ ଗୋ, ଧର୍ ଗୋ, ପୋ ଗୋ, ମା ଗୋ, ଦେଖ ରେ, କେଡ଼େ ଘା ମୁଡ଼ ପିଟି ହେଇଦେଲା ରେ ବୁଆ, ଦେଖୁନ୍, ଦେଖୁନ୍ ରେ। ମୋର୍ ପୁଅ ସହିତ ମୁଇଁ ଆଉ କେବେ ବି ମଜାକ ନାଇଁ କରାଁ ରେ ବୁଆ, ଧକଲ ତ କେଡ଼େ ଘା ମୁଡ଼ ପିଟି ହେଇଦେଲା ଯେ। ଆମ ଘରେ ଖୋଲାଇ କରୁଛେ, କେଡ଼େ ତରସର ଉଠି ଯାଇକିରି। ଇ ବୁଆ, ଭାଲୁ। ଇନେ ମଇଲା ହେଇଯିବା ପୋ, ୟା ପଲଙ୍କରେ ଖାଲି ଖେଲବୁ। ଚୁମାଟେ ଦେଇଦେ, ଚୁମାଟେ ଦେଇଦେ, ଚୁମାଟେ ଦେଇଦେ। ଏଁ? ପପିଟେ ଦେଇଦେ, ପପିଟେ ଦେଇଦେ ଭାଲୁକେ। କିଏ ଜାନେ, ହେନେ ଥିବା, ରଖିଥିବେ କେନେ ପଚରା। ଚୁମାଟେ ଦେଇଦେ। ବେଗି ବେଗି, ହେରେ, ହେରେ, ହେରେ। କେତେ ଖୁସି ମୋ ଧନ, ମୋ ଟିଙ୍କୁଡୁ, କେତେ ଖୁସି ମୋ ଟିଙ୍କୁଡୁ, ମୋ ଟିଙ୍କୁଡୁ, ମୋ ମିଙ୍କୁଡୁ। ଇନେ ମଇଲା ଦେ, ମଇଲା କରିଦେ। ନାଇଁ, ଘିଚା ଘୁଚି କେନ୍ ସେଟା ନାଇଁ କରୁ ବେଟା। ଏ ବାବା, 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 ବାବା। ତୁଇ ଯେଡ଼ଗିଟେ, ସେଟା ସେଡ଼ଗିଟେ। ଚାଲ ପଲଙ୍କକେ ଯିମା, ଖେଲବୁ ଯା। ଯା। ତ ଇଟା ଦେଖୁନ୍, କପଡ଼ା ଲତା ଯାହା ସବୁ ବାହାରେ ଶୁଖୁଥିଲା, ଇଟା ସବୁ ରୁମ୍କେ ଧରି ଆସଲେ। ଇଟା ଚଉଥି ଚଉଥା ଦଉଛେଁ। ମୋର୍ ପୁଅ ଯେ ସେ ପୁତଲି ସାଙ୍ଗେ ଡେଗା ଡୁଗି କରୁଛେ, ଦେଖ ସେ ଉଣ୍ଡି ଯାଉଛେ ପୁରା ପୁତଲି ଉପରେ। ନାଇଁ ଦିଆଁ ବୋଇଲି ଯେ ପୁତଲି ତାର୍ ତ କେଡ଼େ ଘା ମୁଡ଼ଟେ ପିଟି ହେଇଦେଲା। ଚାଲ୍ ଯିମା ପଲଙ୍କରେ ଖେଲବୁ ବୋଲେ କହ, ହେଟା ଆନଲି ତାହାକେ ହେଟା ପଲଙ୍କରେ ଥୋଇଦେଲି। ତାପରେ ଯାହା ବାହାରେ କପଡ଼ା ଲତା ଶୁଖୁଥିଲା କିନି, ହେଟା ଧରି ଆନଛେ, ହେଟା ଚଉତା ଚଉତି କରିଦଉଛେ। ଏନ୍ତିରେ ବି ବାଜିଗଲାନ, ସାଢ଼େ ଚାରିଟା ହେଇଗଲାନ, ପାନି ବି ଆସ୍ଲାନ। ଆଉ ଏ କପଡ଼ା ଲତା ଚଉତି ଚଉତା କରି ମୁଇଁ ଯିବି ପାନି ପୁନା ଛିନ୍ଦବି। ତା ସବୁଥିରେ ଟିକେ ଭର୍ତ୍ତା ଭୁର୍ତ୍ତି ଫେନ୍ କରବି। ଖରା ଦିନ ହେଲାନ କିନି, ପାନି ମାନ ଟିକେ ନାଇଁ ରଖ୍ଲେ ମରବ ନାଇଁ। ବେଲେ ଲେଖାନ୍ ପାନି ଦଉଛେ ଟାଉନ୍ରେ ତ, ଜାଣା ହଉ କି ନାଇଁ ହଉ, ପାନି ନାଇଁ ହେଲେ ମରବ। ତ ଯାଏସିଁ ଇଟା ଚଉଥି ଚଉତା ଦେଇକିରି ଯିବି, ବାବୁ ତ ଖେଲୁଛେ, ଇନେ ଖେଲୁଥିବା, ମୁଇଁ ଯିବି ପାନି ପୁନା ଟିକେ ସବୁଥି ଭର୍ତ୍ତି ଭର୍ତ୍ତା। ସମସ୍ତେ କମେଣ୍ଟ କରିକିରି କହିବ, ଇତାକୁ ପିଟବି କି ନାଇଁ ପିଟାବି। ମୁଇଁ ପାନି ଆସଲାନ, ବାନ୍ଧ ବାନ୍ଧ ପାନି ଆସଲାନ ବଇଲେ କିନି ମୁଇଁ ଗଲି ସାଡ଼େ ପାନି ପୁନା ଛିନ୍ଦବା ଲାଗି। ଦେଖ ସେ ଅବସ୍ଥା କେନ୍ତା କଲାନ। ମୋର୍ ଚୁଡ଼ି, ମିନ୍ ଚୁଡ଼ି ବଇଲେ ତାକୁ ପିଟବି କି ନାଇଁ ପିଟା। ଦେଖ ସବୁ ଚୁଡ଼ି, ନୂଆ ନୂଆ ଚୁଡ଼ି ଯାକ ସବୁ ମୁଇଁ ରଖିଛେଁ। ଅଧା ଗୁଣ୍ଡ ତ ହେଇ ସାଇଲାନ, ମୁଇଁ ଯାହା ଦେଖିଲିନ ହେଲା। ଆ ଦେଖ କେନ୍ତା, ଏଇଟାକୁ ପିଟବି କି ନାଇଁ ପିଟା, ମତେ ଖାଲି ଏତ୍କି କୁହ। ଦେଖ, ଏନ୍ତା ଏନ୍ତା ଶୈତାନ ଛୁଆ କାର କାର ଘରେ ଅଛନ୍ ମତେ କହିବ ହେଲା। ପିନ୍ଧି ଦେ, ତୁଇ ବି ମାଇ ହେଇଯା, ତୁଇ ବି ଟୁକଲି ହେଇଯା, ପିନ୍ଧି ଦେ, ପିନ୍ଧି ଦେ ତ ତୁଇ, ପିନ୍ଧି ଦେ। ଭଗବାନ, ଘର ଦ୍ୱାର ଟିକେ ଚଉତା ଚୁତି କଲି ଆଉ ବନ୍ଧାଇ ବୁନ୍ଧାଇ କରି ଗଲି, ପାନି ପୁନା ଟିକେ ଛିନ୍ଦିଲି କିନି ବଇଲେ ଦେଖ, ସେ ଆଇଲା ବେଳକୁ କେନ୍ତା କରି ସାରିଛେ ଦେଖ। ବଇଲେ ତାକୁ କାଁ କଲି, ଏକ କରିଦେଇଛେ, ପେଣ୍ଟ ପାଲ୍ଟି ଦେଇଛେ, ଏଦେ ପେଣ୍ଟ ପାଲ୍ଟି ଦେଇଛେ, ସେ ଚୁଡ଼ି ଚୁଡ଼ାରେ ଏଇଟା ନାଟ କରୁଛେ। ଉଠ, ଉଠ, ହେନୁ ଉଠବୁ କି ନାଇଁ ବାବୁ ତୁଇ? ଉଠ, ଆ ଇଆଡ଼େ ଆ, ଇଆଡ଼େ ଆ। କାଚ ମାରି ଦେବୁ ପୁଅ, ଚୁଡ଼ି ଭାଙ୍ଗବାର କିଛି ନାଇଁ ଲାଗବାର, କାଚ କୁଚା। କାଣା? ଇଆଡ଼େ ଆମର ଧନଟା ପରେ, ଇଆଡ଼େ ପଲେଇ, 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 ପଲେଇ। ଫାଇନାଲି ସାଙ୍ଗମାନେ ଦେଖ, ଇଟା ମୁଇଁ ପଲେଇ ଆସିଲିନ କିଚେନ୍‌କେ। ବାବୁନେ ରଡ଼ା ରୁଡ଼ି ଟିକେ କଲି ଆଉ ଇଟା ପଲେଇ ଆସିଲିନ ଦେଖ। ତ ଇଟା ବସେଇ ଦେଇଛେଁ ଭାତ ଆଉ ଇଟା କରବି ଡାଲି ବଇଲେ, ଇଟା ରାହେର୍ ଡାଲି ରାନ୍ଧବେ ବଇଲେ କିନି ଇଟା ବାହାର କରେଇ ଦେଲିନ, ସେପଟେ ବସେଇ ଦେବି। ଏନ୍ତିରେ ବି ହେଇଗଲାନ, 5:30 ହେଇଗଲାନ। ତାପରେ ମୁଇଁ ଅଧା ବସେଇ ଦେଇଥିବି, ମୁଇଁ ଯିବି ସନ୍ଧ୍ୟା ସୁନ୍ଧି ଟିକେ ଦେବି। ଚୁପଚାପ ଯଦି ମୋର୍ ପୁଅକୁ ଗୁଟେ ଜାଗାରେ ରଖିକି ଯାଇଥିବ କି ଯଦି ଚୁପଚାପ ରହିଲା ଯେ ଜାଣିଥିବ କିଛି ଗୁଟେ କାରନାମା ସେ କରୁଛେ। ଆଇଦର ଯେନ୍ଟା ହେଲେ ଫିକା ଫୁକି କରୁଥିବା, ନାହେଲେ ତ ଯେନ୍ଟା ହେଲେ ଘାଣ୍ଟା ଘୁଣ୍ଟି କରୁଥିବା, ହେନ୍ତା ଯେନ୍ଟା। ଇଛା ମୁଇଁ ଯେ ଭାବୁଛେଁ, ତାକରେ ଥୁଇକିରି ଆଇଛେଁ, ପୁତଲି ସାଙ୍ଗେ ଖେଲୁଥିଲା, କେନ୍ତା କା ଚୁପ୍ ପଡ଼ିକିରି ଅଛେ ବୋଲିକିରି। ପାନି ପୁନା ମୁଇଁ ଛିନ୍ଦା ଛୁନ୍ଦି କଲି, ଢୁଲୁରେ ଭରିଦେଲି କିନି, କରିକିନା ମୁଇଁ ଏନ୍ତି ମଜାମୁଜି କଲି, ଦେଖଲି। ଆଇଲା ବେଲକ ବାବୁ ଆମର୍ ଚୁଡ଼ି ଫୁଡ଼ି ସବୁ ଭାଙ୍ଗିକିରି ଯାତ୍ରା କରିଦେଇଛନ୍। କାଁ କରବ? ତ ଇଟା ଦେଖୁନ୍, ମୁଇଁ ଡାଲି ସେପଟେ ଏଇଟା ବସେଇଦେବି, ଏପଟେ ତ ଏଇଟା ଭାତ ବସେଇଛେ। ତାପରେ ରାନ୍ଧବି, ସେମି ଟିକେ ସନ୍ତୁଲିବି, ତ ସେମି ଯାଉଛେଁ ଟିକେ ବାଛିଦେବି। ଆଉ ଆଲୁ ଆଉ ପିଆଜ ଟିକେ ଭାଜିବି ବୋଲଛେ। ଆଉ କିଛି ନାଇଁ ରାନ୍ଧେ। ଏନ୍ତିରେ ବି ଏଇଟା ଜଲ୍ଦି ରାନ୍ଧବାକେ ପଡୁଛେ ବାବୁ ଲାଗି ବୋଲି, କାହିଁ ଲାଗି ଜଲ୍ଦି ରାନ୍ଧଲେ ହିଁ ସେ ଖାଇବା। ଏତକର ଖରା ଦିନ ହେଲାନ ତ ଭାତ ଯୋଡ଼େ ଯୋଡ଼େ ଖାଇବା ନା। ତ ସବୁଦିନେ ମୁଇଁ ସବୁ ଭିଡ଼ିଓରେ ମୁଇଁ ଗୁଟେ କଥା କହିବି, ସବୁ ଭିଡ଼ିଓରେ କିନି ମୋର୍ ରିପିଟ୍ ରିପିଟ୍ କଥା ଟିକେ ହେଇଯାଉଛେ, ସେଥିର୍ଲାଗି ସରି ମାଗି ଦଉଛେଁ। ଆଉ ରିପିଟ୍ ହେଇଯାଉଛେ କଥା ମାନ। ଏନ୍ତିରେ ବି ମତେ ଭଏସ୍ ଓଭର୍ ଏତେ ଭଲ୍ ନାଇଁ ଲାଗେ। ଡାଇରେକ୍ଟ ଭଏସ୍‌ରେ ମତେ ଭିଡ଼ିଓ କଲେ ଭଲ୍ ଲାଗ୍ସି। କାଁ କରବ, କରବାକେ ପଡୁଛେ ଭଏସ୍ ଓଭର୍ ବି। ଏନ୍ତିରେ ବି ଭଏସ୍ ଓଭର୍ କରବାର୍ ଲାଗି ମତେ କିନି ବହୁତ କଧରା ଲାଗ୍ସି ହେଲା। ଇଟା ବି ତଥାପି ଦେଖ, 11 ବାଜଲାନ, ଏଇଟା କରୁଛେଁ। ବାବୁକୁ ଖୁଆଇ ପିଆଇ ଦେଲି, ତାପରେ ସେ ଶୋଇଲା। ତଥାପି ତେଲ ନୁହେଁ ମଖା, ଟିକେ ତେଲ ମଖାବି। ତାପରେ ଶୋଇଲା ବେଲକ ତେଲ ମଖାସି, କାହିଁ ଲାଗି ଉଠି ପଡ଼ବା ଯଦି ଭିନ୍ କିନି ବୋଇଲେ ଆର୍ କରି ନାଇଁ ପାରେ ଭଏସ୍ ଓଭର୍। ହେଥିର୍ ଗୁନୁ ଶୋଇଲା ବେଲକ ଠିକ୍ ମଖାବି ବେଲେ ଉଠିଲେ ବି ମୁଇଁ ତ ଶୋଇବି ନା, ମୋର୍ ସାଙ୍ଗେ ବି ଶୋଇ ପଡ଼ବା। ତ ହେଥିରୁ ତାହାକେ ଶୁଆଇ ଶୁଆ ଦେଲି, ଆଉ ଏଇଟା ମୁଇଁ ଭଏସ୍ ଓଭର୍ କରୁଛେଁ। ଏନ୍ତି ବି 11:30 ହେଇଗଲାନ, କାଁ କରବ କହ? ତ ଇଟା ଦେଖୁନ୍, ସେପଟେ ହେଟା ବସେଇ ଦେଇଛେଁ, ଇଟା ଯେନ୍ ଆମର ଡାଲି ପରଝବାର୍ ଲାଗି ହେଟା ଇଏ କରିଦେଇଛେଁ। ମତେ କିନି ଏନ୍ତି ଡାଲି ଯେନ୍ ପରଝବାର୍ ଲାଗି ସେଦିନ ନେକ୍ସଟ ଭିଡ଼ିଓରେ ମୋର୍ ଦେଖିଥିବେ, କେନ୍ତି ଯେନ୍ ଭୃସଙ୍ଗ ପତ୍ର ପକାଲି, କେନ୍ତି ନିଆଁ ଜଲିଗଲା। ହେଥିର୍ ଗୁନୁ ମୁଇଁ ଇଟା ଡର୍ ଲାଗ୍ସି ମତେ। ହେଟା ଇଟା ବି ଛିଞ୍ଚିସି କିନି କହ ତ, ପୁରା ଖଟା ବି ପରଝ କି ଡାଲି ପରଝ ଏନ୍ତି କିନି ଛିଞ୍ଚିସି ବଇଲେ ମୁଇଁ ଅଧା ଦୂରନୁ ଏନ୍ତି ପକେଇ ଦେସି ଆର୍ ପଲେଇଆସିନ। ଆର୍ ଗୁଟେ ଯେ ଲଙ୍କା, ଯେନ୍ କଞ୍ଚା ଲଙ୍କା ଦେବ ତେଲରେ କେନ୍ତା ଫୁଟ୍ସି ଦେଖ ତ, ହେଟା ବି ଗୁଟେ ବଡ଼ା ଡର୍ ଲାଗ୍ସି ବୁଆ ମତେ। ତ କାଁ କରବ, କରବାକେ ପଡ଼ବା ଆଉ। ତାପରେ ଇଟା ହେଟା କାଣା ଭଜା ଭାଜି ଦଉଛେ, କାଣା କାଣା ବି କହି ହେଇଯାଉଛେ। ଭଜା ଆଉ ପିଆଜ, ଆଲୁ ଆଉ କିନି ପିଆଜ ଟିକେ ହେଟା କାଟି ଦେଇଛେଁ ଆଉ ହେଟା ଭଜା ଟିକେ କରିଦେଇଛେଁ। ଆଜି କିନି ଭଜା କେନ୍ତି ଭାଜ୍ଲି ଯେ କିନି ମୋର୍ ଭଜାରେ ମୁଇଁ ନୁନ ନାଇଁ ଲଗେଇ। ଆଜି ରାତି ଖାଇଲା ବେଲକ ମୋର୍ ଭଜାରେ କେନ୍ତା ନୁନ ନାଇଁ ଲାଗି ମୁଇଁ ବୋଲଛେଁ। ମୁଇଁ ରାନ୍ଧୁଥିଲି ସିନା ହାଲକା, ହେଲେ ମୋର୍ ଅଲଗା ମାଇଣ୍ଡ ଥିଲା, କାହିଁ ଲାଗି ନା ବାବୁ ସେପଟେ ଚପଲ ପକେଇ ଦେଇଥିଲା ହେଲା। 5:30ରୁ ପାନି ଆସ୍ଲା ବୋଇଲେ ମୁଇଁ ତଲକେ ଯାଇକିରି ବାବୁ ଚପଲ ଆନବାର୍ ଅଛେ, ହନ୍ତା କାଣା କି ସେ ଇନୁ। ତ ହେଥିର୍ ଗୁନୁ ମୋର୍ ମାଇଣ୍ଡଟା ସିଆଡ଼େ ଅଛେ। ହେଥିର୍ ଗୁନୁ ନୁନ ନୁନା ବି ନାଇଁ ଲଗେଇ ଆଜି ଆଲୁ ଭଜାରେ, ନାଇଁ ଡାଲିରେ ଲଗେଇଥିଲି, ନଟା ସତଲାରେ ବି ଲଗେଇଥିଲି। ସନ୍ତଲା କରିଦଉଛେ। ପିଆଜ ଦିଟା ହଳଦୀ ଦେଇକିରି ଏଇଟା ଆଲୁ ଭଜା ବି ସରଲାନ। ଏଇଟା ଖାଲି ହେଲେ ହେଲା। ଲୁଣ। ଆର୍ ଶୀତ ନାଇଁ କରବା କିନି କହ, ଗରମ ଲେଖାନ୍ ଲାଗଲାନ। ଆଜି ତ ପୁରା ଗରମ ଲାଗୁଛେ। ଶୀତ ପୁରା ଆସ୍ଲା ଲେଖାନ୍ ପୁରା ଲାଗୁଛେ, ଆଉ ଶୀତ ନାଇଁ, ଏବେ ଗରମ ଆସ୍ଲା ଲେଖାନ୍ ପୁରା ଲାଗୁଛେ, ମେଘୁଆ ଲାଗି ହେନ୍ତା ଲାଗୁଛେ। ନାଇଁ କି? ତ ଦେଖୁନ୍, ଏଟା ମୋର୍ ଝୁଣ୍ଟା ସନ୍ତୁଳା ହେଇଗଲା। ଟନ୍ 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 ହେଇଗଲା। ତ ଦେଖୁନ୍, ଏଟା ମୁଇଁ ଚୁଡ଼ା ଉପମା ଟିକେ ବନେଇ ଦଉଛେ। ଆୟାନ ଖାଲି ପାଇ ପାଇ ହଉଛେ। ଏଟା ତାହାକେ ଟିକେ ଖୁଆବି, ମୁଇଁ ଟିକେ ଖାଇବି ବୋଲି ଏଟା ବନଉଛେ ଚୁଡ଼ା ଉପମା ଟିକେ। ଏଇଟା ହଉ, ହଉ ଏଟା। ଆ, ଆ, ଆ କରୁଛେ। ନୁହେଁ ହୁଏ ଆମର ଆୟାନ, ଆ, ଆ, ଆ କରୁଛେ। କୋବି ଟିକେ, ବନ୍ଧାକୋବି ଟିକେ ଥିଲା ଯେ ଦେଇ ଦେଇଛେ ଏଟା। ତାପରେ ଏଟା ଲୁଣ ନାଇଁ ପକା, କାଏଁ ଲାଗି ନା ବାବୁ ଖାଇବା। ଉଠ ଧୁଆ କରେଇ ଇଏ ହେଇଗଲା ବୁଝିଲେ। ଓ, ଧର ସେ ଟିକେ କରେଇଟାକୁ ତ। ର, ପାଇ କରୁଛେ। ଏବେ ମା, ଖାଇବୁ ପରେ ହେଲାନ ଯେ। ଦେଖ ତ, ଚୁଡ଼ା ଉପମା ନାଇଁ ଖାଉ? ସାଙ୍ଗମାନେ, ମୋର ରନ୍ଧାବଢ଼ା ସବୁ ସଇଲା। ଏଇଟା ସେ ଝଣ୍ଟା ସନ୍ତଲା। ଆଉ ଏଇଟା ଦେଖ, ସେ ଆଲୁ ଭଜା, ଆଉ ଏଇଟା ଡାଲି। ଚାଲ, ଚାଲ, ଡାଲି। ଏଇଟା ଚୁଡ଼ା ଉପମା ଟିକେ କରିଦେଇଛେ, ମା ପୁଅ ଯାଉଛୁ, ଏଇଟା ରାନ୍ଧିଛେ, ଖାଇଦେମୁ ଚୁଡ଼ା ଉପମାଟା। ତ ସାଙ୍ଗମାନେ, ଦେଖୁନ୍, ଏଇଟା ଏବେ ବାଜିଗଲାନ 9:30। ତ ସମସ୍ତେ ଖାଇସାରିଲେନ, ଏଇଟା ମୋର୍ ଲାଗି ମୁଇଁ ବାଢ଼ି ଦଉଛେ। ଆୟାନକୁ ବି ଖୁଆଇ ସାରିଲିନ, ସେ ନୁହେଁ ଶୁଆଇଥିଲି, ମୋବାଇଲ୍ ଦେଖୁଛେ। ତ ଏଇଟା ମୁଇଁ ମୋର୍ ଲାଗି ବାଢ଼ି ଦେଇଛେଁ, ଡାଲି ଗୁଟେ ଥିଲେ ନେଇଯାଇଛେଁ। ଖିଆ ପିଆ ସରିଲା, ଖୁରିକି ମୁଇଁ ଦେବି ଖାଇ। ଏଇଟା ବାବୁର ଲାଗି ଟିକେ ବାଦାମ ଆଉ ସେ ଡ୍ରାଇ ଫ୍ରୁଟ୍ ଟିକେ ବୁତୁରେଇ ଦଉଛେଁ ସକାଲର୍ ଲାଗି। ଆଉ ସେ ବି ନୁହେଁ ଶୁଏତାଲି, ମୋବାଇଲ୍ ଦେଖୁଛେ, ଯାଉଛେଁ ତାହାକେ ବି ଶୁଆବି। ତେଜ ତୁରା ଟିକେ ମଖେଇ ଦେବି ଯାଉଛେଁ ଗୁଡର ହାତରେ ତାର୍। ଏଟା ବତୁରେଇ ଦେଇଥିସି। ତାରପରେ ଯାଉଛେଁ ପୁତୁଲି ଜରିଟା, ପୁତୁଲି ଏକ ଜରିରେ ଭର୍ତ୍ତି ଦେବି। ଏଛେନକା ରାତି ତ ଆଉ କିଛି କାମ ନାଇଁ, ରଖିଦେସି, ମଇଲା ହେଇଯିବା ନାହିଲେ। ତ ଜରିରେ ଭର୍ତ୍ତିକି ଉପରେ ରଖିଦେଇଛେଁ ହେଟା। ଥାଉ, ତ ଆୟାନକେ ଆନସି। ଶୋଇବା। ଦେଖ ତ, ମୋବାଇଲ୍ ଦେଖୁଛେ, ଶୁ ବୋଲକ ନାଇଁ ଶୋଇବାକ। ଯାଉଛେଁ ଆୟାନକେ ଶୁଆବି। ତ ଆଜି ଭିଡ଼ିଓ ସାଙ୍ଗମାନେ ଇନେ ଏଣ୍ଡ କରୁଛେଁ। ଯଦି ଭଲ ଲାଗିଥିବା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ତ ରହିଲି, ବାଏ ବାଏ, ଗୁଡ୍ ନାଇଟ୍।